ହାଏ ଏଭ୍ରିୱାନ୍, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଫ୍ରେଣ୍ଡସ୍, ବହୁତ ଦିନ ହେଲା ଭିଡ଼ିଓ ନାଇଁ ଆନିଥି, ତ କାରଣ ହେଲା ଇଟା, ଏ ଘର୍ ବନଉଥିଲୁ ଦେଖ, ଆଉ ଘର୍ କମ୍ପ୍ଲିଟ୍ କରିଦେଲୁ, ଲାଇଟ୍ ଫାଇଟ୍ ବି ଲାଗିଛେ, ଆଉ ଇଟା ଦୁକାନ ଘର୍ ହେବା। ତ ଦୁକାନ ସାମାନ ଏନେ ନାଇଁ ଆନବାର୍, ତ କାଏଁ ଲାଗି ଇଆଡ଼େ ପ୍ଲାଇବୋର୍ଡ ରଖିଛେଁ। ପ୍ଲାଇବୋର୍ଡ ନୁ ର୍ୟାକ୍ ବନବା, ତାପର ସାମାନ ଏନେ ଭରମା। ତ ଏକ୍ସଟ୍ରା କ୍ୱାର୍ଟର ଗୁଟକେ ମୁଇଁ ଭରିଛେଁ ସେ ସାମାନଟା, ଦୁକାନ ସେନେ ଚଲଉଛୁଁ। ଆଉ ଗୁଟେ ଏଇଟା ସ୍ପେଶାଲ ଫର୍ ଡିଜାବିଲିଟି ଲାଗି, ଡିଜାବିଲିଟି ଭାଇମାନେ ଯେମାନେ ଅଛନ୍, ସେମାନଙ୍କର ଲାଗି ଭିଡ଼ିଓଟା ବନଉଛେଁ। ଦେଖୁନ୍, ଆଜ୍ ସକାଳ ସକାଳ ଗୁଟେ ପୋଷ୍ଟ ଦେଖିଲି କଳାହାଣ୍ଡି ଦିବ୍ୟାଙ୍ଗ ମଞ୍ଚର ଯେନ୍ଟା ଆସିଥିଲା। ତ ମାରବାଡ଼ି ମାନେ ଗୁଟେ ଯୁବା ମଞ୍ଚ ଅଛେ, ମାରବାଡ଼ି ଯୁବା ମଞ୍ଚ, ଆମର ସିନ୍ଧେକେଲା, ଟିଟଲାଗଡ଼ ପାଖର, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ତ ସେନେ କାଣା କି ଯେନ୍ ଭାଇମାନଙ୍କରଟା କି ଭଉଣୀମାନଙ୍କର ହାତ କଟି ଯାଇଥିବା, ଗୋଡ଼ କଟି ଯାଇଥିବା, ସେମାନକେ ଫ୍ରିରେ ଦେବେ। ଯେମାନେ ଶୁଣି ନାଇଁ ପାରୁଥିବେ, ଶୁଣବାର୍ ନେ ପ୍ରୋବ୍ଲେମ୍ ଥିବା, କି ଯେ ଦୃଷ୍ଟିବାଧିତ ଅଛନ୍, ସେମାନଙ୍କର ଲାଗି ବି, ଆଉ କାହାର ବୈଶାଖୀ ବାଡ଼ି ଦରକାର କି ଆଶା ବାଡ଼ି ଦରକାର, ସବୁ ପ୍ରକାର ଜିନିଷଟା ସେମାନେ ଫ୍ରିରେ ଦେବେ। ତ ଇଟା ତ ଯେମାନେ ଅର୍ଗାନାଇଜ କରୁଛନ୍, ତାଙ୍କର ନମ୍ବର ଦେଇ ଦେଇଛେ ଦେଖ ସ୍କ୍ରିନରେ, ଆଉ ସେ ପୋଷ୍ଟର ବି ଦେଖ ସାଇଡ଼ରେ ଲଗେଇ ଦେଇଛେ। ତ ସେନେ ସେ ନମ୍ବର ନେ ଆପଣମାନେ ଯୋଗାଯୋଗ କରବେ। ତ ଏଇ କେନ୍ ପାଖେ ଅର୍ଗାନାଇଜ କରୁଛନ୍, ଆଉ ମୁଇଁ ତ କଲ୍ କରିଥିଲି, ଆଜ୍ଞାକେ ବୁଝଲି ଯେ ସିନ୍ଧେକେଲା ଆସବେ ବୋଲିକରି କହିଲେ ସେମାନେ। ମୁଇଁ ତ ହେମରାମପୁର ବ୍ଲକର, ତ ଅମାର ଛକରୁ ବେଲଗାଁ ଯିବେ, ବଲିଗାଁରୁ ଟିଟଲାଗଡ଼, ଟିଟଲାଗଡ଼ରୁ ସିନ୍ଧେକେଲା ହେନ୍ତା ଯିବେ। ତ ଯଦି ଆପଣଙ୍କର ରିଲେଟିଭ ଭିତରେ କିଏ ଯଦି ଅଛନ୍ ଡିଜାବିଲିଟି, କାହାର ହାତ କଟି ଯାଇଥିବା କି ଗୋଡ଼ କଟି ଯାଇଥିବା, କିଏ ଶୁଣବାର୍ ନେ ପ୍ରୋବ୍ଲେମ୍ ଅଛେ କି ଦେଖବାର୍ ନେ ପ୍ରୋବ୍ଲେମ୍ ଅଛେ, ସେମାନଙ୍କର ଲାଗି ସେ ସାମାନଟା ଦେବେ। ତ ମୁଇଁ ସେ ନମ୍ବର ନେ କଲ୍ କରି ରେଜିଷ୍ଟ୍ରେସନ କରିଦେଇଛେଁ ଭାଇ, ଆଉ ମୁଇଁ ଆସୁଛେଁ 10 ତାରିଖ। ଆପଣଙ୍କର ଫ୍ୟାମିଲିରେ ବି କିଏ କିଏ ଯଦି ଅଛନ୍ ଡିଜାବିଲିଟି, କାହାର ହାତ କଟି ଯାଇଥିବା କି ଗୋଡ଼ କଟି ଯାଇଥିବା, ସେମାନକେ ଟିକେ କହେବେ। ଆଉ ଯଦି ରିଲେଟିଭ ଭିତରେ କିଏ କିଏ ଅଛନ୍, ସେମାନକେ ଏଇ ଭିଡ଼ିଓଟା ସେୟାର କରିଦେବେ। ଆଉ ମୁଇଁ ତ ଯିମି ଭାଇ, ଦେଖ ଏଇଟା ମୋବାଇଲରେ ଅଛେ ସେ ପୋଷ୍ଟରଟା। ମୁଇଁ ଆସୁଛେଁ 10 ତାରିଖ, ସେନେ 10 ତାରିଖ ଦିନ ଡକ୍ଟର ମାନେ ପରୀକ୍ଷା କରବେ, ତାରପରେ ସେଟା 12 ତାରିଖ ଦିନ ଦେମୁ ବୋଲି କହୁଥିଲେ। ଡେରି ନାଇଁ କରି କରି ଭିଡ଼ିଓକେ ସେୟାର କରିଦିଅ, ଲାଇକ୍ କରିଦିଅ, କମେଣ୍ଟ କରିଦିଅ, ନୂଆ କରି ଆସନ୍ ସବସ୍କ୍ରାଇବ୍ କରିବା ନାଇଁ ଭୁଲବ। Thanks friend, ମିଲବା ନୂଆ ଭିଡ଼ିଓ। Bye bye.